ହେଲୋ, ହାଏ, ନମସ୍କାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲସେ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ମୁଇଁ କଳାହାଣ୍ଡି ଗାର୍ଲ ୱେଲକମ୍ କରୁଛେଁ ଆପଣମାନଙ୍କୁ ଇଏନ୍ କୁକିଂ ଚ୍ୟାନେଲ୍ରେ। ତ ଫ୍ରେଣ୍ଡସ୍, ଆଜି ମୁଇଁ ଆପଣମାନଙ୍କ ସାଙ୍ଗେ ପତ୍ରକୋବିର ପକୋଡ଼ାର ରେସିପି ସେୟାର କରବା ଲାଗି ଯାଉଛେଁ। ତ ଇଟା ଦେଖନ୍, ପତ୍ରକୋବିକେ ମୁଇଁ ଛୋଟ୍ ସାଇଜ୍ରେ କାଟି ନେଇଛେଁ ଆଉ ଦେଖନ୍, ଅଦା ପକେଇ ଦେଇଛେଁ ଛୋଟ୍ ଛୋଟ୍ ସାଇଜ୍ରେ, ଇ ସାଇଜ୍ରେ କାଟିକିନା। ଆଉ ଇନେ ଲେସୁନ୍ ପକେଇ ଦେଇଛେଁ ଆଉ ଜିରା ପକେଇ ଦେଇଛେଁ। ତ ଚାଲନ୍, ଏବେ ପ୍ରୋସେସ୍ ଷ୍ଟାର୍ଟ କର୍ମା। ତ ଜିରା ମାନେ ବି ଅଛେ, ଆପଣ ଦେଖିପାରୁଥିବେ। ତ ଚାଲନ୍, ପ୍ରୋସେସ୍ ଷ୍ଟାର୍ଟ କର୍ମା। ଖାଇବା ଲାଗି ବହୁତ ହି ଟେଷ୍ଟି ଲାଗ୍ସି ପତ୍ରକୋବି ପକୋଡ଼ା। ତ ଏବେ ଦେଖନ୍, ମୁଇଁ ଇନେ କଞ୍ଚା ମରିଚ ପକେଇଦେଲି ଆଉ ଏବେ ମିର୍ଚା ଗୁଣ୍ଡ ପକେଇଦେଲି। ତ ଏବେ ଦେଖନ୍, ମୁଇଁ ଇନେ ବେସନ ପକେଇ ଦଉଛେଁ। ତ ମୁଇଁ ଇନେ ନିକେ ଜୁଆଣି ବି ପକେଇଛେଁ, ଆଉ ଜୁଆଣି ଖାଇବାର୍ ଲାଗି ବହୁତ ଟେଷ୍ଟି ବି ଲାଗ୍ସି, ତାର୍ ଫ୍ଲେଭର୍ ବି ଭଲ୍ ଆଏସି, ଆଉ ଦେହର୍ ଲାଗି ବି ବହୁତ ଭଲ୍। ତ ସେଥିର ଲାଗି ମୁଇଁ ଇନେ ଜୁଆଣି ବି ପକେଇ ଦେଇଛେଁ। ଆଉ ଏବେ ଦେଖନ୍, ମୁଇଁ ସ୍ୱାଦ ଅନୁସାରେ ଲୁଣ ପକେଇ ଦଉଛେଁ, ଆପଣମାନେ ବି ଆପଣମାନଙ୍କର ସ୍ୱାଦ ଅନୁସାରେ ଲୁଣ ପକେଇ ନେବେ। ତ ଏଇଟା ବନାବାରଟା ବହୁତ ହି ଇଜି ଆଉ ଖାଇବା ଲାଗି ବି ବହୁତ ଟେଷ୍ଟି ଲାଗ୍ସି। ତ ଏବେ ଦେଖନ୍, ମୁଇଁ କାଟିକି ରଖିଥିଲି ପିଆଜ, ତ ପିଆଜ ମୁଇଁ ଇନେ ଆଡ଼୍ କରିଦେଲି ଆଉ ବାସ୍ ଏତେ ହିଁ ଦରକାର, ଆଉ କିଛି ଦରକାର ନାଇଁ। ତ ଚାଲନ୍, ଏବେ ସବୁକେ ମିକ୍ସ କରିନେମା। ତ ଏବେ ଦେଖନ୍, ମୁଇଁ ସବୁକେ ମିକ୍ସ କରିନେଲି ଆଉ ଏବେ ମୁଇଁ ତେଲ୍ କଡ଼େଇ ଗରମ କରିଦଉଛେଁ ଆଉ ତାପରେ ପ୍ରୋସେସ୍ ଷ୍ଟାର୍ଟ କର୍ମା। ତ ଏବେ ଦେଖନ୍, କଡ଼େଇରେ ମୋର୍ ତେଲ ଗରମ ହେଇଗଲା। ତ ଏବେ ମୁଇଁ ପକୋଡ଼ି ବନାବାରଟା ଷ୍ଟାର୍ଟ କରିଦେଲି ନା। ତ ଫ୍ରେଣ୍ଡସ୍, ଭିଡ଼ିଓଟା ଯଦି ଭଲ୍ ଲାଗିଛେ ବେଲେ ଲାଇକ୍ଟେ କରନ୍, ଫ୍ରେଣ୍ଡ ସାଙ୍ଗେ ସେୟାର କରିଦିଅନ୍ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, ଏନ୍ତା ହିଁ ଇଜି ଆଉ ଟେଷ୍ଟି ରେସିପି ଦେଖବାର୍ ଲାଗି। ତ ଏବେ ଦେଖନ୍, ଆମର୍ ପତ୍ରକୋବି ପକୋଡ଼ା ରେଡ଼ି ହେଇଗଲା। ଯେନ୍ତା କି ମୁଇଁ ଆପଣମାନକେ କହିଥିଲି କି ବନାବାରଟା ବହୁତ ହି ଇଜି, ତ ଆପଣମାନେ ବି ନିଜେ ଘରେ ବନେଇକି ଟେଷ୍ଟ କରନ୍। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟା ମୁଇଁ ଏନେ ଏଣ୍ଡ କରୁଛେଁ। ଦେଖାମା ଏନ୍ତା ହିଁ ଗୁଟେ ଟେଷ୍ଟି ରେସିପି ସାଙ୍ଗେ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗିଛେ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କର।